ନିର୍ବାଚନର ପର୍ବ, ଦେଶର ଗର୍ବ। ମୋର୍ ମା ଆମ୍ ଗୁଟେ ପଢ଼ଲା, ତାର୍ କାଗଜ ପତରକେ ସଁଟୁଛେ। କଣ ହେଲା, ପାଚଲାଟା ନା ମା? ଘର୍ ଯିବୁ ଏଖେନ୍? ଚଲ୍ ତନେ। ହେ, ହ୍ୟାଲୋ, ହାଏ ଗାଇସ୍, ଜୁହାର। କେନ୍ତେ ଅଛ? ଆଶା କରୁଛେଁ ଭଲରେ ଥିବ ସାଙ୍ଗମାନେ। ଆଉ ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଏଇଟା ମୁଇଁ ବାହାରି ଗଲି ଏତେ ପୁରା ବଡ଼ ଖରା ରଡ଼ି ଥି ପୁରା ଭୋଟ ଦେଇକେ ଆମର କାଗଜ ପତର। ତ ଆଜି ଆମର ଗୋଟେ ଭୋଟ ଦେବାର ଅଧିକାର ଅଛେ। ତ ପୁରା ମୁଇଁ ରେଡି ହେଇକିରି ବାହାରି ଗଲି ଭୋଟ ଦେଇ। ତ ଚାଲ ସାଙ୍ଗମାନେ ଯିମା, ଆମର୍ ଗାଁରେ କେନ୍ତା ଭୋଟ ଦଉଛନ୍ ଦେଖମା। ଆଉ ମୋର୍ ମା ଦେଖ ଆସୁଛେ, ପଦ୍ ଦି ଅଛେ। ପାଚଲା ଆମଟେ ପଡ଼ିଥିଲା ବେଲେ ଏଟା ହୁଣେଇକିରି ଲୁକେଇ ଦେଇଛେ, ଆଇଲେ ନାମୁ କହିକିରି। ଆଉ ଆମର୍ ଟିପୁ ବି ଦେଖ ଭୋଟ ଦେଇ ଯାଉଛେ। କାଇଁ ଯାଉଛୁ ଗୋ ଟିପୁ? ଦେଖ ଖରା ଥି କେତେ ମନ୍ ଲାଗୁଛେ, ଦେଖ କୁଦଉଛେ। ଟିପୁ ବି ପାରିନି ହେ ରେ ବୁଆ। ଦେଖ ସାଙ୍ଗମାନେ, ଆମର୍ ସେ ପଡ଼ାର ବି ଅଛନ୍ ଆଦେ ଚାର୍ ଜଣ ଯାଉଛନ୍ ଆମର୍ ଆଘେ ଆଘେ ଭୋଟ ଦେବାର୍ ଲାଗି। ଆଉ ସିଆଣୁ ଭୋଟ ଦେଇକିରି ଦୁଇ ଜଣ, ଚାର୍ ଜଣ ଆସୁଛନ୍। ବଡ଼ମା, ଭୋଟ ଦେଇକିରି ପଲେଇ ଆଇଲ? ହାଇ ଗୋ, ଆମର୍ ପାଲି ଏଖେନ୍ ଯାଉଛୁଁ। ମୋର୍ ମା ଚାଲି ଚାଲି ପୁରା ଦେଖ ଭୋଟ ଦେଇ ଦେଇକିରି ଘର୍ ଯାଉଛନ୍, ଆଉ ଆମେ ଭୋଟ ଦେଇକି ଯାଉଛୁଁ। ଆଚ୍ଛା, ସକାଲୁ ଆସିଥିଲେ ସେମାନେ, ତ ସକାଲୁ ବି ବହୁତ ଭିଡ଼ ଥିଲା, ହେଇଥିଲାଗି ଏଛେନ୍ ଟିକେ ଟାଇମ୍ ସେ ଆସୁଛୁଁ, ଖାଲି ଥିବା କହିକିରି। କେତେ ଦୂର ଅଛେ, ଚାଲି ଚାଲି ଥକି ଗଲୁନ। ଏଠି କିଏ ସାଇକେଲ ଥି ଆସୁଛେ? ଭିଡ଼ ଅଛନ୍ କି ଦାଦା? ଭିଡ଼ ଅଛନ୍ କି କକା? ଓହୋ। କେତେବେଳେ ଖାଲି ଟିପୁ ଦେଖ କେନ୍ତା ଛାଏଁ ଛାଏଁ ଆଗୋ ନି ଆવેଲେ ୱାନେ ନି। ଭୋଟ ଦେବାର୍ ବୁଥ୍‌କେ ଆମେ ପହଞ୍ଚି ଗନୁ। ସକାଲୁ ଆସିକିରି ବି ବହୁତ ସାରା ଭିଡ଼ ଅଛନ୍। ଦେଖ କେତେ ଲାଇନ୍ ଲମିଛନ୍। ଆଉ ଏଟା ଆମର୍ ଯେ ଯେଇ ନି ପାରବାର୍ ତାଙ୍କେ ହେଲ୍ପ କରୁଛନ୍। ଆଉ ପାନି ପିଇବାର୍ ବି ସୁବିଧା। ଭୋଟ ଦେଇକିରି ଗୁଛନେ କିନିକିରି ଖାଉଛନ୍ ନିଜର। ଚଲ, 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 ବାଟ ସେ ଫାଲେ। ଚଲ, ଦେଖି ଯା ଜଲଦି। ଆଉ ଇଟା ଟିକେ ହାଇ ଲାଗୁଛେ ନା। ଏ, ଚଲ, ଚଲ, ଚଲ ବୋ, ହେନା କାଁ ଏବେ ହଉଛୁ। ଆମେ ଭୋଟ ଦେଇକିରି ପଲେଇ ଆସ୍ଲୁ, ରାସ୍ତା ଥି ଇଟା ଯାଉଛୁ ଫେର୍ ସେ ଖରା ଜାଗା ଦେଖ ଚିହ୍ନା। ଆଉ ସେ ଜାଗା ଥି କାଁ ଭିଡିଓ ବନାବ ସାଙ୍ଗମାନେ ପୁରା। ଏ ଦାଦା, ଯା ଗୋ ଭୋଟ ଦେ। ଯାଉଛୁ, ଭୋଟ କେତେ ଦଉଛୁ, ଯାଉଛୁ। ଯା। ହଁ? କେବେ ଯିବୁ? ରିତା ହେଲୁ ତ, ମାତିଥିଲି ଯେ। ଭାରତର ନିର୍ବାଚନ ଆୟୋଗ ଦେଶର ପ୍ରତ୍ୟେକ ମତଦାତାଙ୍କୁ ଭୋଟ ଦେବା ପାଇଁ ତାଙ୍କର ପୋଲିଂ ବୁଥରେ ସ୍ୱାଗତ କରୁଛନ୍ତି। ସମସ୍ତ ମତଦାତାଙ୍କ ପାଇଁ ପୋଲିଂ ବୁଥରେ ପାନୀୟ ଜଳ, ମେଡିକାଲ କିଟ୍, ୱେଟିଂ ଏରିଆ ଏବଂ ଶୌଚାଳୟର ସୁବିଧା ରହିଛି। ଭିନ୍ନକ୍ଷମ ବା 80 ବର୍ଷରୁ ଅଧିକ ବୟସର ମତଦାତାଙ୍କ ପାଇଁ ହ୍ୱିଲ୍ ଚେୟାର, ସ୍ୱେଚ୍ଛାସେବୀ ଏବଂ ର୍ୟାମ୍ପର ସୁବିଧା ଉପଲବ୍ଧ ରହିଛି। ନିର୍ବାଚନର ପର୍ବ, ଦେଶର ଗର୍ବ।